ଦେହେ ପାହାଟେ ଖରାପ ହେଲେ ଆର୍ କେନ୍ସି ଡର୍ ଭୟ ନାଇଁନ। ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନାର ସ୍ମାର୍ଟ ହେଲ୍ଥ କାର୍ଡ ପାଖେ ଅଛେ ବଏଲେ ସବୁ ସୁବିଧା ମାହଲିଆନେ ହେଇଯାଉଛେ। ସୁନ୍ଦରଗଡ଼ ଜିଲ୍ଲା ଟାଙ୍ଗରପାଲି ବ୍ଲକ କିରିପସିରା ପଞ୍ଚାୟତ ସୁରଡାର ଶକୁନ୍ତଳା ବାଦୀ। ରାତିନେ ଖାଇ ପିଇ ସାରଲା ଉତାରୁ ଶକୁନ୍ତଳାଙ୍କର ଛାତି ଦୁଖାଲା। ଭୁବନେଶ୍ୱର ଆମ୍ରି ହସ୍ପିଟାଲ ଯାଇକରି ହାର୍ଟ ବାଇପାସ୍ ସର୍ଜରୀ କରେଇ ହେଇଛନ୍। ଆମ୍ରି ହସ୍ପିଟାଲନେ ତାଙ୍କର ମାହଲିଆ ଅପରେସନ ହେବାର ସାଙ୍ଗେ ତାଙ୍କର କାର୍ଡନୁ 4,20,000 ଟଙ୍କା କଟିଛେ। ସେ ଇହାଦେ ଭଲ୍ ହେଇକରି ଘରେ ଅଛନ୍। ଏତେ ପଏସା ଇହାଦେ ଆମେ କେନୁ ପାଇଥିତୁ? ବିଏସ୍କେୱାଇ କାର୍ଡ ଏକା ଜୀବନ ବଞ୍ଚାଲା ବଲିକରି କହିଛନ୍ ତାଙ୍କର କୁଟୁମ୍ବର ଲୋକ୍। ରାଜ୍ୟ ସରକାରଙ୍କୁ ଏଥିର୍ ଲାଗି ଧନ୍ୟବାଦ ବି ଦେଇଛନ୍। ମୁଇଁ ତ ରାତି ଶୁଇଲା ବେଲେ ଭଲସେ ଖାଇ ପିଇକିରି ଶୁଇଲି। ତାର୍ ପରେ ସକାଲୁ 4ଟାରେ ଉଠବି, ବୁତା କାମ୍ କରି କହିଲି ବେଲେ, ମୋର୍ ଏନ୍ତା ଉଠବି କହିଲି ବେଲେ ମୋର୍ ଛାତି ଦରଦ୍ ହେଲା। ଆଉ ସେନୁ ଝାଲ୍ ବୁହିଲା। ଝାଲ୍ ବୁହିଲା ବେଲେ ମୋର୍ ଲୋକଟା ନେଇକିରି ହସ୍ପିଟାଲ ଗଲେ, ମୁଇଁ ନି ଜାନି। ତାର୍ ପରେ ଏନେ ଭର୍ତ୍ତି କଲେ ଡାକ୍ତରଖାନାରେ ସୁନ୍ଦରଗଡ଼େ। ବେଲେ 2 ଦିନ ରହେଲି, ଆଉ ସେନୁ କେନ୍ତା କେନ୍ତା କଥାବାର୍ତ୍ତା ଲାଗିକିରି ମତେ ଭୁବନେଶ୍ୱର ନେଲେ। ତାର୍ ପରେ ଭୁବନେଶ୍ୱରନେ ଚେକ୍ ଫେକ୍ କରଲେ, ବ୍ଲଡ୍ ବ୍ଲଡ୍ ନେଲେ, ଆଉ ତାର୍ ପରେ 4, 5, 6 ବଜେ ମତେ ଅପରେସନ୍‌କେ ଢୁକାଲେ। ମୁଇଁ ହେତ୍କି ବେଲେ ଆଉ ନି ଜାନି। ମୋର୍ ହୋସ୍ ଆସ୍ଲା ବେଲେ ଠିକ୍ ଥିଲା। କେତେ ଦିନ ତକ୍ ହସ୍ପିଟାଲରେ ଥିଲେ ଆପଣ? ମତେ ଆସ୍ବାରଟା 7 ଦିନ ଲାଗିଗଲା, ସେନେ 4 ଦିନ ଥିଲି। ମୋର୍ ବ୍ୟାଙ୍କନୁ ଛିର୍ ଗିରାନୁ ପୁରା ଇଏ ଲଗେଇକିରି, ତାର୍ ମାନେ ତାଙ୍କର୍ ଯନ୍ତ୍ରପାତି ଲଗେଇକିରି ମତେ ଇଏ କରଲେ। ମୋର୍ ହାତ୍ ଗୋଡ଼୍ ଥି ସବୁ ଯନ୍ତ୍ରପାତି ଲଗେଇଥିଲେ। ମୁଇଁ ଭୁବନେଶ୍ୱର ଅମ୍ରି ହସ୍ପିଟାଲ ଯାଇଥିଲି, ଆଉ ମତେ ଡକ୍ଟର ମାନେ ଭଲ୍ ଚିକିତ୍ସା କରଲେ, ଆଉ ସେନେ ମତେ ଖାନା ପିନା, ବ୍ରସ୍ ରସ୍, ମୁହଁ କାନ୍ ଧୁଆ ଧୁଇ ସବୁ ଠିକ୍ କରଲେ, ଆଉ ହେନୁ ମୁଇଁ ଆସ୍ଲି ଭଲ୍ ହେଇକରି। ନବୀନ ସରକାର ଗୁଟେ କାର୍ଡ ଦେଇଥିଲେ ଯେ ସେଟା ମୁଇଁ ଧରିକିରି ଗଲି, ଆଉ ସେଥିରେ ମୁଇଁ ଭଲ୍ ହେଇକିରି ଆସ୍ଲି। ଖୁବ୍ କାମ୍ ଦଉଛେ। ବେଲେ ସେଠି କାମ୍ ଦେଲା ବେଲେ ତ ମୁଇଁ ବଚି କରି ଆସ୍ଲି। ଆଉ ବଞ୍ଚିଛେଁ। ସରକାରକେ ଧନ୍ୟବାଦ ତାହାକେ। ଆଘରର୍ ସମିଆନେ ଦେହ ପାହାଟେ ଖରାପ ହେଲେ ଲୋକମାନେ ପଏସା ପତର୍ ଲାଗି କେତେ ଯେ ହଇରାଣ ହଉଥିଲେ, ତାର୍ ହିସାବ ନାଇଁ ଥାଇ। ହେଲେ ସେ ସବୁ ଅସୁବିଧା ଇହାଦେ ନାଇଁନ। ସମକିରର୍ ଘରେ ଇହାଦେ ଅଛେ ବିଏସ୍କେୱାଇ ସ୍ମାର୍ଟ ହେଲ୍ଥ କାର୍ଡ। ତାଙ୍କର୍ ହାତୁ ଯେନ୍ 4,20,000 ଟଙ୍କା ଖର୍ଚ୍ଚା ହେଇଥିତା, ସେତ୍କି ପଏସା ସରକାର ନିଜେ ଖର୍ଚ୍ଚା କରିଛନ୍। ତାହାକୁ ଟଙ୍କାଟେ ବି ଦେବାର୍କେ ନାଇଁ ପଡ଼ି। ତାଙ୍କର୍ ବର୍ ଆର୍ ପୁଅ ବହ ତାଙ୍କର୍ ସବୁ କଥା ଇହାଦେ ବୁଝୁଛନ୍। ସୁନ୍ଦରଗଡ଼ ସରକାରୀ ହସ୍ପିଟାଲନେ କାର୍ଡ ବାବଦେ ସବୁ ବୁଝାବୁଝି କଲା ଉତାରୁ ଭୁବନେଶ୍ୱରକେ ନେଇକରି ଅପରେସନ କରେଇଥିଲେ। ହାର୍ଟ ପ୍ରୋବ୍ଲେମ୍ ହେଇଥିଲା ବେଲେ ମୋର୍ ଶାଶ୍‌କେ ନେଇକିରି ମୋର୍ ଶଶୁର୍ ଗଲେ ଅମ୍ରି ହସ୍ପିଟାଲ ଭୁବନେଶ୍ୱରର, ଆର୍ ସେନେ ଦେଖେଇକିରି ଭଲ୍ ହେଇକିରି ଆସ୍ଲେ। ସେନ ଡକ୍ଟର ମାନେ ବି ସବୁ ଭଲ୍ ଦେଖିଲେ ଆଉ ଆସ୍ଲେ 4 ଦିନ ରହିକିରି। ହେଇଯାଇଥିତା 5 ଲାଖ୍, 5-6 ଲାଖ୍ ହେଇଯାଇଥିତା। ବେଲେ ଏତେ ସବୁ ପଏସା ତ ମାନେ ଯୋଗାଡ଼ ହେଇ ନି ପାରତା, ଭଲେ ସେ କାର୍ଡ ଥିଲା ବୋଲିକରି ତାହାକେ ଭଲ୍ କରିକିରି ଆନ୍ଲେ। 4,20,000 ଟଙ୍କା ଖର୍ଚ୍ଚା ହେଇଗଲା। କାର୍ଡ ନି ଥିଲେ ତ ତାହାକେ ଆମେ ବଚେଇ ନି ପାରଥିତୁ। କାର୍ଡ ଥିଲା ବୋଲିକରି ଆମେ ବଚେଇକିରି ଏଛେନ୍ ଆନିଛୁଁ, ଏଛେନ୍ ଭଲ୍ ଅଛନ୍, ଆଉ ବି କିଛି ନି ପ୍ରୋବ୍ଲେମ୍ ବାହାରବାର୍। ସରକାରକେ ବହୁତ ବହୁତ ଧନ୍ୟବାଦ। ଆମର୍ ପାଖେ କାର୍ଡ ନି ଥିତା ବେଲେ ଆମେ ତ ସୁନା ରୂପା ଗହନା କରିକିରି ଜମିନ୍ ବେର୍ କରିଥିଲେ ବି ଆମେ ବଚେଇ ନି ପାରଥିତୁ। ଆମର୍ ପାଖେ ତ କିଛି ନିନ, ଭଲେ ସେ କାର୍ଡ ଥିଲା ବୋଲିକରି ଆମେ ବଚେଇକିରି ଆନ୍ଲୁ। ଯେନ୍ କୁଟୁମ୍ବର ଲୋକମାନଙ୍କର ପାଖେ କାର୍ଡ ଅଛେ, ସେମାନେ ଅଚିନ୍ତା ଯାଇକରି ରାଏଜ୍ ଆର୍ ରାଏଜ୍ ବାହାରୁ ବି ବଡ଼ ବଡ଼ ହସ୍ପିଟାଲମାନକୁ ଭର୍ତ୍ତି ହେଇପାରୁଛନ୍। ମାହାଲିଆନେ ଅପରେସନ ହେଇକରି ଘରକେ ଫିରୁଛନ୍। ପଏସା ପତର୍ ଲାଗି ଚିନ୍ତା କରବାର୍କେ ନାଇଁ ପଡ଼ବା। ଠିକ୍ ସେନ୍ତା ଶକୁନ୍ତଳା ଇହାଦେ ଭଲ୍ ହେଇକରି ଘରେ ଅଛନ୍। ସୁନ୍ଦରଗଡ଼ନୁ ଦେଖୁଥିଲେ ଶିବାନୀ ଦେଙ୍କର ରିପୋର୍ଟ।